Hello friends, welcome to Das Media and Vlog. ଆଜି ଗୁଟେ ଛୁଟିଆ ମିନି ଭ୍ଲଗ୍‌ଟେ ବନାବାର୍ ଲାଗି ମନ୍ ଲାଗଲା। ହେନ୍ତା ବେଲେ ଆଜି ସକାଲୁ ଗୁଟେ ଗାନା ମତେ ଶୁନଲି ୟୁଟ୍ୟୁବରେ, ବହୁତ ଭାଇରାଲ ହଉଛେ ଏବେ, ସତ୍ୟଜିତ ପ୍ରଧାନ ଗାଇଥିବାରଟା। ମାନେ କିଛି ଦିନ ଆଗରୁ ଦେଖିଥିଲା ଯେ ଶ୍ରୀକାନ୍ତ ଗୌତମ ଲେଖିଥିଲେ ଗୁଟେ ଗାନା ତୋ ଆଗରେ କିଛି ଧୂପ, ଯେନ୍ଟାକି ସୋନୁ ନିଗମ ବି ଗାଇଥିଲେ, ଆଉ ବି ଏବେ ଦୀପ୍ତି ଗାଇଥିଲେ, ତାପରେ ତାର ଆଗରୁ ନରେନ୍ଦ୍ର କୁମାର ଗାଇଥିଲେ, ବହୁତ ସୁପରହିଟ୍ ହେଇଥିଲା। ହେନ୍ତା ଟାଇପ୍‌ର ଗୁଟେ ଗାନା ସତ୍ୟଜିତ ପ୍ରଧାନ ଏବେ ଗାଇକିରି ୟୁଟ୍ୟୁବରେ ବହୁତ ତାଙ୍କର ଗାନା ଭାଇରାଲ ହଉଛେ। ତାପରେ ୟୁଟ୍ୟୁବ, ଫେସବୁକ୍ ବହୁତ ରିଲ୍ ବି ବନଉଛନ୍। ତ ସେ ଗାନା ମୁଇଁ ବି ଟିକେ ଶୁନଲି, ମତେ ବି ପସନ୍ଦ ଲାଗଲା। ତ ମୁଇଁ ବି ଆପଣଙ୍କୁ ସେ ଦି ପଦ ଗାଇକିରି ଶୁନାମି। ଆପଣଙ୍କୁ ଯଦି ସେ ଗାନା ପସନ୍ଦ ଲାଗୁଛେ ବେଲେ ସେ ଗାନାକେ ସେୟାର କରବେ, ଆଉ ଯଦି ଭଲ ଲାଗୁଛେ କିଛି କମେଣ୍ଟ ଦେବେ, ଲାଇକ୍ କରବେ ଭିଡ଼ିଓକେ, ଚ୍ୟାନେଲ୍ ସବସ୍କ୍ରାଇବ୍ କରୁନ୍। ଆଗକେ ନୂଆ ନୂଆ ଛୁଟିଆ ଛୁଟିଆ ଭ୍ଲଗ୍ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ। ତ ଚାଲୁନ୍ ଶୁନମା ସେ ଗାନା କାଣା ଥିଲା ଯେ ଦି ପଦ। ତୁ ଯିବୁ ଶ୍ରୀମନ୍ଦିର ରଥରେ ଚଢ଼ି, ମୁଁ ଯିବି ସ୍ୱର୍ଗ ଦ୍ୱାର କୋକେଇ ଚଢ଼ି। ତୋ ଆଗରେ ପଡୁଥିବ ଭକତ ରଡ଼ି, ମୋ ଆଗରେ ପଡୁଥିବ ଖଇ କଉଡ଼ି। ତୁ ଝୁଲି ଝୁଲି ଯାଉଥିବୁ, ମୁଁ ଶୋଇ ଶୋଇ ଯାଉଥିବି। ତୁ ଆଖି ଖୋଲି ଦେଖୁଥିବୁ, ମୁଁ ଆଖି ବୁଜି ଚାଲିଯିବି। ତୁ ବୁଝିଲୁନି ଭକ୍ତ ଦୁଃଖ, ହେଲୁ ପଥର। ଯାଉଛି ଯାଉଛି ମୁଁ ସ୍ୱର୍ଗ ଦୁଆର, ଜଳିବ ଜଳିବ ସେଠି ମୋ ଶରୀର। ଯାଉଛି ଯାଉଛି ମୁଁ ସ୍ୱର୍ଗ ଦୁଆର, ଜଳିବ ଜଳିବ ସେଠି ମୋ ଶରୀର।